ଗୁଡ୍ ମର୍ଣ୍ଣିଂ ଭାଇମାନେ। ତ ସମସ୍ତେ କେନ୍ତା ଅଛ? ଭଲ୍ ଥିବ ସଭେ। ତ ଏବେକା ହେଇଗଲାନ 7:30, ଆର୍ ମୁଇଁ ଗଲିନ ଉଠେ ଏବେ। ତ ମୁଇଁ ଉଠେ ଏବେକା, ଫ୍ରେଶ୍ ଫ୍ରେଶ୍ ହେଇଗଲି, ଆର୍ ତମର୍ ସାଙ୍ଗେ କଥା ହଉଛେଁ, ଠିକ୍ ଅଛେ? ବାଏ। ହୋ ଭାଇମାନେ, ମୁଇଁ ଆସିଗଲିନ ଫ୍ରେଶ୍ ହେଇକରି ପୁରା। ଆରୁ ଏବେ ମୋର୍ ଟାଇମ୍ ହେଲାନ, ନାସ୍ତା କଲା 8:30 ହେଲାନ, 8:30 ପାଖାପାଖି। ମା ବି କହୁଛେ ନାସ୍ତା କରିବା ବୋଲିକରି। ତ ନାସ୍ତାରେ କାଣା ବନଉଛନ୍ ମା, ମୁଇଁ ଆଗକେ ଦେଖୁଛେଁ, ମୋର୍ ସାଙ୍ଗେ ତ। ତ ନାସ୍ତା ହେଲା ପରେ ମୁଇଁ ତମର୍ ସାଙ୍ଗେ କଥା ହଉଛେଁ, ଠିକ୍ ଅଛେ? ହଁ, ଇଟା ଆମର୍ ଭଞ୍ଜା ଆସିଗଲେନ ଏବେକା, ଆର୍ ଭଞ୍ଜାର ସାଙ୍ଗେ ଏବେକା ମସ୍ତି ହେବା। ତ କାଁ କରବ? କାଁ କରବ? ଗେମ୍ ଖେଲବା? ହଁ। ହେଁ? ତମର୍ ନାଁ ଟିକେ କହିଦେବ, ହାଇ ଟିକେ କରିଦେବ। ତ ଚାଲ, ମା ଆଜି କାଣା ବନେଇଛନ୍ ଦେଖ। ତ ଆଜିକା ମା ବନେଇଛନ୍ ପାସ୍ତା। ତ ଆଜି କର୍ମା ଆମେ ନାସ୍ତା। ତ ଠିକ୍ ଅଛେ ଭାଇମାନେ, ତ ମୁଇଁ ଦେଖୁଛେଁ କେନ୍ତା ବନେଇଛନ୍ ମା, ଟେଷ୍ଟ କରି କରି ତମକୁ କହୁଛେଁ, ଠିକ୍ ଅଛେ? ତ ଇଟା ହଉଛେ ପାସ୍ତା, ପାସ୍ତା ମା ରେଡି କରୁଛନ୍। ତ ଦେଖମା ଟେଷ୍ଟ କରି କରି କେନ୍ତା ଲାଗୁଛେ ଯେ। ଏଇଠି ଭଲ ଲାଗୁଛେ। ତ ମୁଇଁ ତମର୍ ସାଙ୍ଗେ କଥା ହଉଛେଁ, ଇଟା ସରିବ ନା, ଥଣ୍ଡା ହେଇଗଲେ ଭଲ୍ ନାଇଁ ଲାଗେନ, ଠିକ୍ ଅଛେ? ସରିଯା, ଫାର୍ଷ୍ଟ କ୍ଲାସ୍ ଖତମ୍ ନାସ୍ତା। ତ ଏବେକା ନାସ୍ତା ଏକ ନମ୍ବର ଥିଲା, ପୁରା ଭଲ୍ ଲାଗଲା। ଆରୁ ତମେମାନେ କାଣା କାଣା କରୁଛ ଲକଡାଉନ୍ ସବେ ଘରେ? ଯେ ଯେ ଭିଡ଼ିଓ ଦେଖବ, କମେଣ୍ଟ କରବ। ଆରୁ ଯେନ୍ ଯେନ୍ ଟପିକ୍ ଭିଡ଼ିଓ ଦରକାର ସେଟା କହବ, ବନାମା ବ୍ଲଗ୍ ମାନେ, ଠିକ୍ ଅଛେ? ତ ଏବେ ମୋର୍ ଭଞ୍ଜା ଆଇଛନ୍, ଅମନ ତାଙ୍କର୍ ନାଁ। ଆରୁ ତାଙ୍କର ଆସିଲା ପରେ ଟାଇମ୍ ପାସ୍ ହେଇଯାସି ଭଞ୍ଜା ସାଙ୍ଗେ। ତ ଏବେ ଯାଉଛେଁ ଭଞ୍ଜା ସାଙ୍ଗେ ଟାଇମ୍ ପାସ୍ ଟିକେ କର୍ମା, ମଜା ମଜି କର୍ମା। ତ ଯିମା ଗେମ୍ ଫେମ୍ ଟିକେ ଖେଲ୍ମା। ତ ଯାଉଛେଁ ଆମର୍ ଭଞ୍ଜା ସାଙ୍ଗେ ଟାଇମ୍ ପାସ୍ କରି। ତ ମୁଇଁ ତମର୍ ସାଙ୍ଗେ ଡାଇରେକ୍ଟ କଥା ହେମି ଲଞ୍ଚରେ। ଲଞ୍ଚରେ ମା କାଣା ବନେଇବେ କାଣା ନାଇଁ, ମା ବାହାରକେ ବି ଟିକେ ଯିବାର ଅଛି ଟାଉନ୍ ଆଡ଼େ। ତ ଦେଖମା କାଣା ଆଜି ବନଉଛନ୍, ଠିକ୍ ଅଛେ? ତ ଡାଇରେକ୍ଟ ମୁଇଁ ତମର୍ ସାଙ୍ଗେ ମିଲମି ଲଞ୍ଚରେ, ଠିକ୍ ଅଛେ? ବାଏ। ତ ଭାଇମାନେ, ଲଞ୍ଚର ଏବେକା ମା କାଣା ବନେଇଛନ୍, ମା ତ ଯାଇଥିଲେ ବାହାରକେ ଏବେକା, ତ କିଛି ହେନ୍ତା ବନାବାର ନି, ଫେର୍ ବି ମୁଇଁ ତମକେ ଦେଖାମି। ଦାଏଲ୍ ଆରୁ କାଣା ରାନ୍ଧିଛନ୍, ମୁଇଁ ତମକେ ଦେଖଉଛେଁ, ଟିକେ ରୁହ। ଇଟା ସେ ବନା ହେଇଛେ ଦାଲ୍, ଇଟା ବି ଦାଲ୍, ପାପଡ଼ ଆର୍ ଭାତ୍। ଆରୁ ଆଉ ଗୋଟେ ଜିନିଷ୍ ବନେଇଥିଲେ ଇଟା ମାଖନ୍ ଫୁଲ୍ ବୋଲି, ମାଖନ୍ ଫୁଲ୍। କିଏ କିଏ ଖାଇଛନ୍ ମାଖନ୍ ଫୁଲ୍ କହବ କମେଣ୍ଟ। ତ ଠିକ୍ ଅଛେ, ଲଞ୍ଚ କରିବି, ଆରୁ ଲଞ୍ଚ କଲା ପରେ ମୁଇଁ ଆପଣଙ୍କ ସାଙ୍ଗେ ଦେଖା କରୁଛେଁ। ତ ମୋର୍ ଲଞ୍ଚଟା ପୁରା ହେଇଯାଇଛେ କମ୍ପ୍ଲିଟ୍। ଆରୁ ଏବେକା ମୁଇଁ କିଛି ତ କରବାର୍ ନିନ। ଏବେକା ମୁଇଁ ଯାଉଛେଁ ପାରେକେ ଟିକେ ଶୁଇମି, ଶୁଇଲା ପରେ ଟିକେ ଉଠମି, ଉଠଲା ପରେ ଯଦି ତମକୁ କାଣା ଦେଖାବାର ଥିବା ବୋଲେ ଦେଖାମି, ନାହେଲେ ପାରେକେ ଆମେ ଡିନର୍ ପାଇଁ କର୍ମା, ଠିକ୍ ଅଛେ? ତ ଲଞ୍ଚ କଲା ପରେ ମୁଇଁ ତ ଶୁଇ ପଡ଼ିଥିନି, ଶୁଇ ପଡ଼ିନି, 7:30 ବଜେ ଆଡ଼େ ଉଠନି, 7:30 ବଜେ ଆଡ଼େ ଉଠନି। ତାପରେ ଟିକେ ଉଠଲା ପରେ କିଛି ତମକେ ନାଇଁ ଦେଖେନ, କିଛି ଏନ୍ତା ଦେଖାବାର ଜିନିଷ୍ ନାଇଁ ଥାଇ। ତ ମୁଇଁ ଗେମ୍ ଗୁମା ଟିକେ ଖେଲନି, ଭଞ୍ଜା ମାନେ ବି ଏବେ ନି ଆସିନ, ନା ଆସିନ, ଆଜି ନି ଆସି। ତାପରେ ଏବେକା ଡିନର୍ ଟାଇମ୍ ବି ହେଲାନ, 9 ବାଜିଲାନ। ତ ମା ଆଜି କାଣା ବନଉଛନ୍ ଦେଖମା, ଆରୁ ଡିନର୍ ଆସିଲା ପରେ ମୁଇଁ ତମକେ ଦେଖୁଛେଁ, ଠିକ୍ ଅଛେ? ତ ଡିନର୍ରେ ମା ଇଟା ରୁଟି ଆରୁ ଇଟା ଝୁନଗା ଆଲୁ ଭଜା ବନେଇଛେ ମା। ତ ଖାଇ ଦଉଛେଁ, ତାପରେ ସମସ୍ତେ କଥା, ରୁଟି ଫେର୍ ବଳି ଗଲେ ଭଲ୍ ନାଇଁ ଲାଗେନ, ଠିକ୍ ଅଛେ? ତ ଡିନର୍ ବି ହେଇଯାଇଛେ କମ୍ପ୍ଲିଟ୍, ଆର୍ ଆଜି ବ୍ଲଗ୍ ବି ଇନେ ଆମେ ଶେଷ କର୍ମା। ତ ବ୍ଲଗ୍ କେନ୍ତା ଲାଗଲା ଭାଇମାନେ, ଆର୍ କମେଣ୍ଟ କରବ, ସବସ୍କ୍ରାଇବ୍ କରିଦେବ, ଆର୍ ସେୟାର ବି କରିଦେବ ଯେ ଯେ ଦେଖବ, ଠିକ୍ ଅଛେ ଭାଇମାନେ? ତ ଏଇଟା ଆମର ଫାର୍ଷ୍ଟ ବ୍ଲଗ୍, କେନ୍ତା ଥିଲା କମେଣ୍ଟ କରବ ସବେ। ଆର୍ କହବ, ଆରୁ ମାର୍ ଏଇ ରୁଟି ଆଉ ଯେନ୍ ଝୁନଗା ଆଲୁ ଭଜାଟା ଭଲ୍ ଲାଗଲା, ଆରୁ ଲାଲ୍ ଝୁନଗା ଭଜାଟା କିଏ କିଏ ଖାଇଛ, ଲାଲ୍ ଲାଲ୍ ଝୁନଗା, ଲାଲ୍ ଝୁନଗା କମେଣ୍ଟ କରବ ହେଲା। ତ ଭଲ୍ ଲାଗଲା ବେଲେ ସବସ୍କ୍ରାଇବ୍ କରବ, ଲାଇକ୍ କରବ, ଠିକ୍ ଅଛେ? ତ ଫେର୍ ମିଲମା ମୋର୍ ନେକ୍ସଟ ବ୍ଲଗ୍। ବାଏ।